ହ୍ୟାଲୋ ଗାଇଜ୍, ଆଜି ଆମେ ବନାମା ଦହି ବୁନ୍ଦି। ମାର୍କେଟରେ ମିଲୁଥିବା ପକେଟ୍ ବୁନ୍ଦି ନେମା, ଦହି ନେମା, ଆଉ ଶୁଖା ମିର୍ଚା ନେମା, ଆଉ ଜିରା ନେମା, ତାର୍ ସାଙ୍ଗେ ବ୍ଲାକ୍ ସଲ୍ଟ ବି ନେମା ଟେଷ୍ଟ ଲାଗି, ଆଉ ହ୍ୱାଇଟ୍ ସଲ୍ଟ ବି ନେମା। ଜିରା ଆଉ ମିର୍ଚାକେ ଆମେ ଭାଜି ଦେମା, ଯେନ୍ତା କି ସେଟା ଟିକେ ଫୁଲି ଫୁଲିକିରି ଟାନ୍ ଟାନ୍ ହେଇଯିବା ବେଲେ ଗୁଣ୍ଡ କର୍ମା, ଆଉ ସେଟାକେ ଟିକେ ବାଟିକିରି ନାହେଲେ ଏନ୍ତା ହେମଦସ୍ତାଥି ଟିକେ ଚୁରି ଦେମା, ଯେନ୍ତା କି ଟିକେ ଟିକେ ଗୁଟା ଗୁଟା ରହେବା। ପୁରା ପାଉଡର କରବା ନାଇନ, ଟିକେ ଗୁଟା ଗୁଟା ରଖବାର୍ ଅଛେ। ଦେଖୁନ୍, ଇଟା ପୁରା ଟିକେ ଟିକେ ଗୁଟା ଗୁଟା ଗୁଣ୍ଡ ଗୁଣ୍ଡ ବାଗିର୍ ହେଲା। ଏନ୍ତା ଟିକେ ଗୁଟା ଗୁଟା ରହେବାର୍ କଥା, ପୁରା ପାଉଡର ନାଇଁ କରିବେ, ନାହେଲେ ଟେଷ୍ଟ ନାଇଁ ଆସେ। ଗୁଟା ଗୁଟା ଗୁଣ୍ଡ ଗୁଣ୍ଡ ହେଇକରି ଥିବା ବେଲେ ଟିକେ ଭଲସେ ଟେଷ୍ଟ ଆସ୍ବା। ତାପରେ ଗୁଟେ ଗିନାରେ ନାହେଲେ ଖୁରିରେ ଦହି ନେଇଯିମା, ସେଥିରେ ଆବଶ୍ୟକ ହିସାବେ ପାନି ଦେମା। ପାନି ଦେଇକି ଟିକେ ମିକ୍ସ କରିଦେମା। ତାପରେ ସେଥିରେ ଆମେ ଚମଚେ ବାଗି ନାହେଲେ ଆପଣଙ୍କର ହିସାବେ ଚିନି ଟିକେ ମିଶେଇଦେମା ଆଉ ଭଲସେ ମିକ୍ସ କରିଦେମା। ତାପରେ ଅଧା ଚମଚ ବାଗି ନୁନ୍ ନେଇଯିମା ଆଉ ବ୍ଲାକ୍ ସଲ୍ଟକେ ବି ମିକ୍ସ କର୍ମା, ଯେନ୍ଥିରେ ଟିକେ ଟେଷ୍ଟ ଆସ୍ବା, ଟିକେ ଭଲ୍ ଟେଷ୍ଟ ଆଏସି। ତାପରେ ଆମେ ମିର୍ଚା ଆଉ ଜିରା ବାଟଲାଟାକେ ଅଧା ଚମଚ ବାଗି ମିଶେଇଦେମା, ସେଥିରେ ଦେଇଦେମା ଆଉ ମିକ୍ସ କରିଦେମା ଭଲସେ। ତାପରେ ଗିନା ଗୁଟେରେ ପାନି ଟିକେ ନେଇକିରି ସେ ଯେନ୍ ଶୁଖା ବୁନ୍ଦି ଥିବା ସେଟାକେ ବେଶୀ ନାଇଁ, 2-4 ସେକେଣ୍ଡ ଲାଗି ଭିଜେଇ ଦେମା ଧୁଇଲା ବାଗି, ଆଉ ସେଟାକେ ଛାନିକିରି ତାପରେ ଦହିରେ ପକେଇଦେମା ଆଉ ମିକ୍ସ କରିଦେମା। ତାପରେ ଦେଖୁନ୍, ଏଟା ରେଡି ହେଇଗଲା ଆମର୍ ଦହି ବୁନ୍ଦି, ସିମ୍ପଲ୍ ଦହି ବୁନ୍ଦି। ଏଟା ଆମେ ଭାତ ସାଙ୍ଗେ ଖାଇପାରମା ସାନି ସାନି, ନାହେଲେ ସୋଜ୍ ବି ସ୍ନାକ୍ସ ହିସାବେ ଖାଇପାରମା। Thank you.